ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମତେ କାଲିଠାନୁ ହେଲାନ ଜର୍ ହଉଥିଲା, ଆଜି ଟିକେ ଭଲ୍ ଲାଗୁଛେ। ଆଉ ତଥାପି କିନି ଖାଁସି ଟିକେ ବି ହଉଛେ। ଆରୁ ମୁଇଁ ଏବେ କିନି ଗାଧେଇ ଗୁଧା ସାରନି, ଲେଟ୍ରେ ଗାଧନି, କେନ୍ ବୋଲେ, ପାଏନ୍ ଗରମ୍ କରି ଗାଧନି, ଥଣ୍ଡା ବହୁତ୍ ହେଇଯାଇଛେ ମତେ। ଆଉ ଇଟା ଦେଖୁନ୍, ମୁଇଁ ଏବେ ପୂଜା ପୂଜି ଟିକେ କର୍ନି, ଚାହା ବି ପିଇ ସାରନି ନ। ତାପରେ କିନି ଏବେ କିନି ଅନ୍ଧାନ୍ ପାଏନ୍ ଦେଇଛେଁ, ଚୁଲ୍ ପଛେ ଲଗାମି ଅନ୍ଧାନ୍ ପାଏନ୍ ଆସିଲେ। ଆଉ ବାବୁ ଯାଇଛେ ସ୍କୁଲ, ଆସୁଥିବା ନ 10:30 ହେଇ ସାରଲାନ। ତ ଚାଲୁନ୍, ଆଜି ମୁଇଁ କାଣା କରମି ଯେ ଆପଣମାନକେ ଦେଖାମି, ମୋର୍ ଭିଡିଓକେ କଣ୍ଟିନ୍ୟୁ। ବାବୁ, କାଣା ଆନିଛ ବେଟା ଇଟା? ମୁନୁଙ୍ଗା ଶାଗ। କହି ଦେଖ। ମୁନୁଙ୍ଗା ଶାଗ। ଇଟା ସ୍କୁଲରୁ ଆନିଛେ, ଏବେ ରାନ୍ଧି କରି ଖାଏବା ନା ଏଟା। କେଁ କରବ ଏଟା? ମୁନଗା ଶାଗ କେଁ କରବ? ନି, ଦେଖ। ଇଟା କାଣା? ମୁନଗା ଶାଗ ବଲ ଦେଖ। ବାବୁ, ଆମ ବାବୁ ତିଲକ ବି ମାଖିଛେ। ଇଟା କିଏ ମାଖିଦେଲା? ଇଟା କିଏ ମାଖିଦେଲା? ଗୁରୁମା? ଗୁରୁମା? ତମେ ଜାନଛ କେନ୍ଟା ନି କେନ? ହଁ। ଦେଖ, ଶାଗ୍ ଆନିଛେ। ଏତେ ନାଇଁ ହେବା କେଁ ବାବୁ? ତତେ ହେବା ଯେ, ମତେ ନି ହୁଏ ନା ଯେ ବେଟା। ମୁଇଁ ଖେଇ ନି ପାରେଁ, ତୁଇ ଏକଲା ଖାଇବୁ ନ ଯେ ଇଟା। ତୁଇ ଖାଇବୁ? ମୁଇଁ ଖାଇମି? ହଁ, ଓ ତୁଇ ଖାଇବୁ। ଦେଖ, କେତେ ଚାଲାକ୍। ଆଜି ମୁଇଁ ବନେଇଛେଁ ତାର୍ ବାପାର୍ ଲାଗି ସ୍ପେଶାଲ୍। ଗୁଟେ କି ଦୁଇଟା ହେଲେ ବି କିନି ତାକର୍ ଲାଗି କୁକୁଡ଼ା ଭାତ ଦେସିଁ, ଆର୍ ମୋର୍ ଲାଗି କିନି ଇଟା ଆମୁଲକେ ବତୁରେଇଛେଁ ଚୁଚୁଟା, ଆଉ ଇଟା ବଡ଼ି ଭାଜଛେଁ ବାବୁର୍ ଲାଗି, ଆରୁ ଆଲୁ ଭଜା କରିଛେଁ। ହେନ୍ତା ସବ୍ ତିନ୍ ଲୋକର୍ ଲାଗି ଟିକେ ଟିକେ ନିଜର୍ ଚଏସ୍‌ର ହେଇଛେ। ଆଉ ମତେ ତ ତୁଣ୍ ମୁଣ୍ କୋଚ୍ ପିତା କରିଛେ, ମୁଇଁ ଆମୁଲ୍ ଥି ଏଖା ମୋର୍ ଭାତ୍ ଖାଇମି ନା, ପଖାଲ୍ ବନେଇଛେଁ। ଆଉ ଦୁଇ ଲୋକକେ ବଡ଼ି ବୁଡ଼ା ଭାଜି ଦଉଛେଁ। ହେନ୍ତା ବି ମତେ କିନି କିଛି ଜିନିଷ୍ ଖାଇବାର୍ ଲାଗି ଇଚ୍ଛା ନି ଲାଗ୍ବାର୍। ତାପରେ କିନି ମୁଇଁ ଇଟା ଉପରକେ ଟିକେ ପଲେଇ ଆସ୍‌ନି। ଦେଖ, ପୁରା ଅନ୍ଧାର୍ କରିଛେ, ବାକି ବର୍ଷା ଟିକେ ବି ନି ଆସ୍‌ବାର୍। ଦେଖ, ପୁରା ସୁଖା ସୁଖା। ତ ଇଟା ଆମର୍ ଇହାଦେ କିନି ବିଶ୍ୱକର୍ମା ପୂଜା ଆସିଗଲାନ, ତ ହେନେ ଗାନା ବାଜନା ବି ବାଜୁଛେ। ଦେଖ, ପୁରା ଅନ୍ଧାର୍ କରି ଆସ୍‌ଛେ, ପାଏନ୍ ଟିକେ ବି ନି, ପୁରା ସୁଖା ଦିଶୁଛେ। କାଁ କରବ, ବର୍ଷା ତ ନି ହେବାର୍। ଦେଖ, ବହୁତ୍ ପୁରା ସୁଖା ହେଇଯାଇଛେ। ଦେଖ, ପାଏନ୍ ଟିକେ ବି ନି ବର୍ଷିବାର୍। ଏଟା କିନି ଖେଇ ଖୁଆ ସାର୍ନୁ, ତ ଏଟା କବାଟ୍ କୁବୁଟ୍ ଦେନି, ଆର୍ ଏଟାକେ ବାନ୍ଧି କରି ଶୁଇଛେଁ ଯେ ଆଜି କେନ୍ତା ଯେ ବେଲ୍ ଉତ୍ଲା ଯେ ଶୁଇଛେ। ଯାହା ହଉ ହେଲେ ଶୁଇଲା ହେଲେ, ନି ତ କେଭେ ଦିନ୍ ବେଲେ କେଭେ ଟୋଟାଲି ନି ଶୁଏ। ତ ଆଜି ସେଥି ଫାଇଦା ଟିକେ ମୁଇଁ ଉଠାସି, ମୁଇଁ ବି ଟିକେ ରେଷ୍ଟ ନେସି, ଟିକେ ଭଲ୍ ଲାଗ୍ବା ହେଲେ, ଯେନ୍ତା ଥଣ୍ଡା ବହୁତ୍ ଟିକେ ହେଇଯାଇଛେ। ଆମର୍ ବାବୁ ଶୁଇବା ଷ୍ଟାଇଲ୍ ଟିକେ ଦେଖ। ତ ବାବୁ ଶୁଇଛେ ବେଲେକେ ମୁଇଁ କାମ୍ ଟିକେ ସରେଇ ଦେସି, ଖୁରି ଗିନା କିନି ଯେତେ ଅଛେ ସବୁ ମାଜି ଦେସି। ଆଉ ବାବୁ ସାର୍ଟ ବି ଅଛେ ବୁତୁରେଇ ଥିନି, କେନ୍ତା ହେଲାନ ଦେଖି ଦେସି ଟିକେ। ତ କିନି ଇଟା କିନି ମୋର୍ ମାମୁଟା ସାର୍ଟ ପ୍ୟାଣ୍ଟ କାଟିଲେ କିନି ନାନା, ତ ଇଟା ବାବୁଟା ବି କାଚି ଦେଇଛନ୍। ଦେଖିନ୍, ସୁଖା ହେଇଛେ ଇଟା। ଆଉ ଯେନ୍ତା ପାଗ୍ କରିଛେ ଯେ ଦେଖ, ବାବୁ ଶୁଇଛେ ବେଲକେ କିନି ମୁଇଁ ଏବେ ବର୍ତନ୍ ମାଜିଦେମି, ଆର୍ ଗରମ୍ ଗରମ୍ ଚାହା ଟିକେ ପିଇ ପକାମି, ଯେନ୍ତା ମୋର୍ ଇଟା ସଉକ୍ ମାନେ ପୁରା ବସି ଯାଇଛେ। ତ ଫ୍ରେଣ୍ଡସ୍, ଆଜି ଭିଡିଓ କେନ୍ତା ଲାଗଲା ଯେ କହେବେ। ଜୁହାର, ଜୟ ମା ସମଲେଇ।